ବର୍ତ୍ତମାନ ଆମେ ଏକ୍ସାଇଜ୍ କନେଷ୍ଟବଲର ମ୍ୟାଥର କେତେଟା କ୍ୱେଶ୍ଚିନ୍ ସଲଭ୍ କର୍ମା। ପହଲା କ୍ୱେଶ୍ଚିନ୍ ନମ୍ବର ହେଲା 1, କାଣା ହଉଛେ? A carpenter got 35% profit by selling a table at Rs 1350. How much did the table cost him ବୋଲଛେ। ତ ଗୋଟେ କାର୍ପେଣ୍ଟର ଅଛେ, ହେଲା, ସେ କାଣା କହେଲା, ଗୋଟେ ଜିନିଷ୍କେ ବିକଲା, ଗୋଟେ ଟେବୁଲ୍ ଯେନ୍ ଅଛେ, ସେ ଟେବୁଲ୍କେ କେତେ ଟଙ୍କାରେ ବିକଲା ବୋଲଛେ? 1350ରେ ବିକଲା। ତ ସେ କେତେ ଟଙ୍କା ପ୍ରଫିଟ୍ ପାଇଲା ବୋଲଛେ? 35% ପ୍ରଫିଟ୍ ପାଇଲା। ତ ସେ କେତେ ଟଙ୍କାରେ ସେ ଟେବୁଲ୍କେ କିଣିଥିଲା ବୋଲି କହୁଛେ। ତ ବହୁତ ଇଜି ହେ। ଆମେ ହଉଛେ ସେ ଜିନିଷ୍ର କଷ୍ଟ ମୂଲ୍ୟ କେନ୍ତା ପାଏସୁଁ? ସେଟା 100% ସଦାବେଲେ ନେସୁଁ। ଆର୍ ପ୍ରଫିଟ୍ ପରସେଣ୍ଟ ଯେନ୍ଟା ଥିବା ବେଲେ କେନ୍ଟା? ପ୍ରଫିଟ୍ ଯେନ୍ଟା ଥିବା, ତାର୍ ସେଲିଂ ପ୍ରାଇସ୍ ଯେନ୍ଟା ଥିବା, 100ରୁ ସେଟା ମିଶେଇ ଦେସୁଁ, ସେଟା ହଉଛେ ସେଲିଂ ପ୍ରାଇସ୍ ହେସି। ତ SP ଦେଇଛେ ଆମକୁ 35%। ବୋଲେ ଆମେ ଯେହେତୁ CP ହେଲେ ହେଲା ଆମେ 100, ତ SP କେତେ ଦେଇଛେ? SP ଆମକେ ଦେଇଛେ ସେଲିଂ ପ୍ରାଇସ୍ 35% ପ୍ରଫିଟ୍, ବୋଲେ 100ରୁ 35 ମିଶିବା, ତ 135। ତ 135 ଆମକେ ଦେଇଛେ, ଆମକେ ପ୍ରଫିଟ୍। ତ କେତେ ଦେଇଛେ? 135କେ କେତେ ହେଇଛେ ବୋଲଛେ? 1350 ହେଇଛେ ବୋଲି କହିଛେ। ହେଲା, ତ SP ଯଦି ଏତ୍କି ହେଲା ବେଲେ 1% କେତେ ହେବା? ଏଟା 135କେ 1350 ହେଲା, ତ 1% କେତେ ହେବା? 1% କେତେ ହେବା? 1%କେ ହେଲେ 1350 ବାଇ 13 5। ତାପରେ 100% CP ବାହାର କରବା। CP କାଣା? 100% ସଦାବେଲେ ନେସୁଁ ଜାନିଛୁଁ। ତ 100% ବାହାର କଲେ ଏଲାଗୁ 100 ଗୁଣନ ହେଇଯିବା। ତ କାଟା ଛାଟା କର୍ମା, ଦେଖ, 135 ଏକେ 135 ବୋଲେ 10 ବଚଲା। 10 ଆର୍ 100 ଗୁଣନ କଲେ 1000 ହେବା ଆମର୍ ଉତ୍ତର। ତ CP କେତେ ହେବା ଆମର୍? 1000। 1000। ଦେଖ, ଅପସନ୍ କେନ ଅଛେ? 1000 ଇଟା ଅଛେ କି ନି? ତ ରାଇଟ୍ ଆନ୍ସର୍ ହେଲା D। ବୁଝିପାରିଲେ?